ଆରେ ସଖା, ଯେ ଦୂତୀ ଘରେ ଆଉକୁ ପଚରାଲେ, ତ ଆମେ ଗୁଟେ ଦୂତୀ ଘରକୁ ପଚରାମା। ମାମୁଁ, ତମର ଘରକେ ଡାକବ ଆର୍ ତମେ ଫେନ୍ କାଣା କେଚଡ଼ାବ? ଆଗୋ ମାମୁଁ, ମୁଇଁ କେନ ନାଇଁ ଜାନଲି ଯେ ତମକେ କଥା ଗୁଟେ ପଚରେଇ ନେଲି ଗୋ ପିଲା, ଆର୍ ତମେ ବି ନାଇଁ ଜାନୁଛ। ଯେ ସଖା, ଯଦି ଆମର ଗୁଟି ହେଇଥିତେ, ତ ଏନ୍ତା କଥା ମାନଙ୍କୁ ନାଇଁ ପଚରେଇ ଥିତେ। ଏ ବା। ତ ଆମର କଲବଲତା କୁ ଟିକେ ହେଲେ ବାଧିଥିତା। ମତେ ଡାଉଟ ଲାଗୁଛେ ବୋ। ହଁ? ଓଏ। ତ ଆମେ ଜାନବାକେ ପଡବା ସେମାନେ କିଏ ଯେ। ଡାଉଟ କ୍ଲିୟର କର। ହଁ? ଓଏ। ତାହେଲେ ପଚରାମା? ପଚରାବ? ହଁ ଗୋ। କାଣା ପଚରାବ? ହଁ ଗୋ। ହଏ, ହଏ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତୀ, ତୋର ପିତା ମାତା ନାମ କହ ଝଟତି। ଆଗୋ କିଏ ଅଟେ ଧନ ତୋହର ପତି, କେତେ ଗୋଟି ତୋର ପୁତ୍ର। ଆରେ କହିବୁ ବଚନେ ଆଗୋ ନାରୀମଣି, କହିବୁ ବଚନେ ଆଗୋ ନାରୀମଣି, ସଭାରେ ଶୁଣିବେ ମୋର ସଜନୀ ଗୋ। କହିବୁ ସଭା ମଧ୍ୟରେ ଗୋ, କହିବୁ ସଭା ମଧ୍ୟରେ ଗୋ ସଜନୀ। ଶୁଣିବେ ପଣ୍ଡିତ ନର ଗୋ। ଯେ ସଖା, ଯଦି ପ୍ରକୃତରେ ଆମର ଦୂତୀ ହେଇଥିବେ, ତ ତାକର ବାପା ମା ନା କହିବେ, ଆର୍ ତାକର ପତି ନା ବି କହିବେ, ଆର୍ ତାକର କେତେଟା ପୁତ୍ର ଯେ ସେ କଥା ବି କହିବେ, ତାହେଲେ ଆମେ ଜାନମା ଯେ ଆମର ଦୂତୀ ବୋଲିକିରି। ମାମୁଁ ଗୋ, ମୁଇଁ ତ ନାଇଁ ଜାନି ଗୋ ପିଲା, ମୁଇଁ କେନ୍ତା କରି କହିନେମି? ମୋର୍ ମା କିଏ, ବୁଆ କିଏ, ମୋର୍ ସ୍ୱାମୀ କିଏ, ମୁଇଁ କିଏ, ମୋର୍ ଛୁଆ ପିଲା ମାନକର୍ ନା କେନ୍ତା କରି ଜାନମି ଗୋ? ଯେ ସଖା, ସଂସାରରେ କାଁ ଜାନସନ୍ ବାବୁ? ଯଦି ଇ କଥା ମାନେ ନାଇଁ ଜାନି, ତ ଆର୍ କେନ୍ ଜିନିଷ କେ ଜାନବେ? ଇଏ ଅଲଗା କାହାଟା ଖାଲି ଜାନିଛେ କାଁ ସେ? ହଁ। ମାମୁଁ ଗୋ। ମା ଗୋ, ଇନେ ଠିଆ ହେଇଥିଲେ ପଲାଲେ ନ ନାଇଁ ନ। ସତେ ଗୋ। ମାମୁଁ ଗୋ, ଗୁଟେ କଥା। ଜ୍ଞାନୀ ସିନା ଜାନେ ଜ୍ଞାନ ମାର୍ଗ କଥା, ମୂର୍ଖ କି ପାରିବ କହି? ରମ୍ଭା କି ଜାଣିବ କୂଳର ସ୍ୱାଦ, କୁକୁର ଖାଉଛି ଦହି। ମାମୁଁ, କେନ୍ତା କଥା ପଚରଉଛେ ପିଲା? କଥା କହିବା ମାତ୍ରକେ ଜଣା ପଡ଼େ ଗୁଣ, କୌରବ ଗୁଣ ତାର ହୁଏ ଅକାରଣ। ଲମ୍ବ ସାର୍ଟ ପିନ୍ଧି ମୂର୍ଖ ଦୁରୁ ଶୋଭା ପାଏ, ଆର୍ ଯେ କୌଣସି ଭାଷା ନ ଶୁଭେ। ମାମୁଁ ଗୋ। ସଖା, ଆର୍ ଗୁଟେ କଥା, ଯେ ଦୂତୀ ଘରେ ଏନ୍ତା କହେବେ ବୋଲି ମୁଇଁ ନାଇଁ ଜାନିଥିଲି। ତ ସେମାନେ ନାଇଁ ଜାନି ଆମେ କିଏ ଯେ? ହାଁ? ଆରେ କୂପର ବାଙ୍ଗୁଳି ତୁ କାହୁଁ ଜାଣିବୁ ସମୁଦ୍ରରେ କେତେ ପାଣି? ଆର୍ ଘୁଷୁରି ଗଳାରେ ସ୍ୱର୍ଣ୍ଣମାଲା ପିନ୍ଧି ପୁରାଣ ପଢୁଛେ ଇ କାଣୀ। ହାଁ? ମାମୁଁ, ସେଥିର୍ ଲାଗି କଥା ଅଛେ, କେନା ଜାନିଛ? ଗୁଣ ଦିଅନ୍ତେ ଧନୁର୍ବାଙ୍କ, ଚନ୍ଦ୍ର ବାଙ୍କ ଦିନେ ଦିନେ, ତେନ୍ତୁଳି ସର୍ବଦା ବାଙ୍କ, ମୂର୍ଖ ବାଙ୍କ ସବୁଦିନେ। ମାମୁଁ, ଗୁଣ ନାଇଁ ଚଢ଼ାବାର ତକ୍, ଗୁଣ ଦିଅନ୍ତେ ଧନୁର୍ବାଙ୍କ, ଗୁଣ ନାଇଁ ଚଢ଼ାବାର ତକ୍ ଧନୁ ବାଙ୍କ ନାଇଁ ହୁଏ। ଗୁଣ ଦିଅନ୍ତେ ଧନୁର୍ବାଙ୍କ, ଚନ୍ଦ୍ର ବାଙ୍କ ଦିନେ ଦିନେ। ଅମାବାସ୍ୟା ହେଲେ ଚନ୍ଦ୍ର ବାଙ୍କ ହେବା, ଚନ୍ଦ୍ର ବାଙ୍କ ଦିନେ ଦିନେ, ତେନ୍ତୁଳି ସର୍ବଦା ବାଙ୍କ, ଯେନ୍ ଦିନ ଫୁଲ ଫୁଟବା ସେଦିନ ଆଙ୍ଟୁ ବାଙ୍ଟୁ ହେବା। ତେନ୍ତୁଳି ସର୍ବଦା ବାଙ୍କ, ମୂର୍ଖ ବାଙ୍କ ସବୁଦିନେ। ମାମୁଁ, ଆଗୋ ମାମୁଁ, ସେଥିର୍ ଲାଗି କଥା ଯେ ଜ୍ଞାନୀକୁ ଜ୍ଞାନୀ ମାର୍ଗେ କହି, ଆର୍ ମୂର୍ଖକୁ ଯଥାର୍ଥେ ବୁଝାଇ। ଯଥା ବୋଇଲେ କେନ୍ଟା ଜାନିଛ? ଇଟା ହଉଛେ ଯଥା। ଯେ ସଖା, ତ କେନ୍ ଆଡୁ ଆସଲେ ଇ ମହାଜ୍ଞାନୀ? ବାଗଡ଼ିଆରୁ ଆଇଛେ। ଆରେ ବାଘ ଖାଉଅଛି ପାଚିଲା କଦଳୀ, ଘୁଷୁରି ଖାଉଛି ପାନ, ଆର୍ ବନର ଭଲ୍ଲୁକ ବୁଲି ବୁଲି ଆସି ସଭାରେ ବିକୁଛି ଜ୍ଞାନ। ମାମୁଁ, ଆଗୋ ମାମୁଁ, ସେଥିର୍ ଲାଗି କଥା ଅଛେ, କାଣା ଜାନିଛ? ଆଗୋ ଘର ଚଟିଆ ହଇଣ ରେ, ଆର୍ ଖିଆ ରାତି ଯାଇ କହୁଛୁ ପୁଣ। ବାଟୁଳି ଘାତେ ଯିବ ପର ଜାଣରେ କୁଜି ବିହାନ, ନ ଚିହ୍ନୁ ଇ ଦୂତୀର ପଣ। ମାମୁଁ, ଘର ଚଣ୍ଟିଆ ହଇଣ ଖିଜାଇ କହୁଛୁ ପୁଣ। ବାଟୁଳି ଘାତରେ ଯିବ ପର ଜାଣରେ କୁଜି ବିହାନ। ମାମୁଁ, ବଡ଼ ମାଟି ଆଣବ, ଗୋଲ କରିଦେବ, ଏନ୍ତା ଛାଡ଼ବ ଯେ ସାଡ଼େ ଚିଟପଟ। ଆଗୋ ମାମୁଁ, ଘର ଚଣ୍ଟିଆ ହଇଣ ଖିଜାଇ କହୁଛୁ ପୁଣ, ବାଟୁଳି ଘାତରେ ଯିବ ପର ଜାଣରେ କୁଜି ବିହାନ, ନ ଚିହ୍ନୁ ଇ ଦୂତୀର ପଣ। ମାମୁଁ, ଏ ଦୂତୀକେ କମ ନାଇଁ ବଲବ, କଇରି କଣ୍ଟିଆ ଇଏ। ଏଥିଲାଗି ମନୁଷ୍ୟମାନେ ଦଉଛନ୍ ବୋ। ଆଗୋ ମାମୁଁ। ହଁ, ଯେ ସଖା। ମାମୁଁ, ମୋର୍ ନା ଠେକି, ଆର୍ ଇଏ କାହାଟା ନାଇଁ ରଖସି ବାକି। ଏ ମା, ହେଥିଲାଗି କହେସନ୍ ଯେ, ମାଇକିନାକୁ ନ ଚିହ୍ନୁ ପରତେ ବୋଲସନ୍। ଆଗୋ, ଘରର ଲକ୍ଷ୍ମୀ ହଉଛେ କିଏ ଜାନିଛ ତ? ଇଏ ମାରିପାରେ, ରଖିପାରେ, ଜାନିଛ କି ନାଇଁ? ଏ ମା, ତୁଇ ନ କା ଦେବୁ ମା, ସବୁ କିଛି ମତେ। ମାମୁଁ ଗୋ, ଆର ମୋର ସାଙ୍ଗେ ନାଇଁ ହେବୁ, ଖୁଣ୍ଟି ମୋର ଖଏର ଖୁଣ୍ଟି, ମୋର ଭୁଲଟୁ ଖୁଣ୍ଟି, ମୋର ଖଏର ଖୁଣ୍ଟି। ଏ ପିଲା ପିଲା ରେ, ଏ ରଜା ରଜା ରେ, କଲେ କଲେ ଚିପି ଦେମି ଟଣ୍ଟି। ଯେ ଶୁନ୍ ତ। ଏ ଗେହ୍ଲା ଗେହ୍ଲା ରେ, ତୋର ବୁଆର ଗାଁ ଗୁଟେ ଯିବୁ ଚାଟି। ଏ ମା, ଚାଟି ଯିବା ବୋଲଛୁ? ମାମୁଁ, କହେମି ହେଟା, ହେ ୱାର୍ଡ କେଭେ ବି ଭୁଲ ୱାର୍ଡ ନାଇଁ ଥିସି। ଇଏ କା ଯାହାକେ ବି ଡାୟଲଗ ମାରସି, ଗୁଟା ଗୁଟା କହେସି, ଆର୍ ଏନ୍ତା ଆଲତୁ ଫାଲତୁ ଡାୟଲଗ ନାଇଁ ମାରସି, ଚିଲିମ କରବା ଭିତରକେ ଯାଇକରି। ଏ ମା, ଶୁନ୍ ତ, ତୁଇ ଡାୟଲଗ ମାରଲେ ମତେ କେନ୍ତା ଲାଗ୍ସି ଜାନିଛୁ? କେନ୍ତା ଲାଗ୍ସି ଗୋ ତମକେ? ମତେ ପୁରା କୁର୍ତ୍ତ କୁର୍ତ୍ତ ଲାଗ୍ସି ଆର୍ ମୋର୍ ଭୋଲ୍ଟେଜକେ ପୁରା ଦାବି ଦେସି। ସତେ ଗୋ, ତମକେ ତ ବେମାର ଉରିଲାନ ଗୋ ଜନା ପଡୁଛେ। ହଏ କୁହ ତ। ଏ ମୋର୍ ଦାଦା ଆଇଥିଲା ଯେ, ତାଙ୍କଟା ବଢ଼ିଆ ଲାଗୁଥିଲା ବୋଲତେ। ମାମୁଁ ଗୋ, ହେଟା ଆମର ପୁରୁଣା ଲଭର ଗୋ ପିଲା, ତମେ ଏଭେ କାଏଁ ନା? ହେଟା ଆମର ଛୁଆ ଦିନରଟା। ହଁ, ହେନ୍ତା କୁହ, ରାଜି ନିଅ। ଆର୍ ମୋର୍ ସାଙ୍ଗେ ନାଇଁ ହେବୁ, ଖୁଣ୍ଟି ମୋର ଖଏର ଖୁଣ୍ଟି, ମୋର ଭୁଲଟୁ ଖୁଣ୍ଟି, ମୋର ଭୁଲଟୁ ଖୁଣ୍ଟି। ଏ ପିଲା ପିଲା ରେ, ଏ ରଜା ରଜା ରେ, କଲା କଲା ଚିପି ଦେମି ଟୁଣ୍ଟି। ଏ ଗେହ୍ଲା ଗେହ୍ଲା ରେ, ତୋର ବୁଆର ଗାଁ ଗୁଟେ ଯିବୁ ଚାଟି। ମୁଇଁ କା ଦେବୁ କାଁ ଯେ ଚାଟବା ବୋଲୁଥିଲି। ମାମୁଁ ଗୋ, ଆଗୋ ମାମୁଁ, ଇ ପିଲା ଯେନ୍ତା ଚୋର, ତାଙ୍କର ବାପା ସେନ୍ତା ଚୋର, ତାଙ୍କର ବଂଶଗତ ଯାକୁନ ଚୋର। ଯେ ମଠିଆ ଫଟେ କରି ଚାଟିଛନ୍ କି ନାଇଁ ଦହି ପଚର? ହଁ, ଚାଟିଥିଲା ମୁଇଁ। ଠେକି ଫଟେ କରି ଚାଟିଛନ୍ କି ନାଇଁ ପଚର? ଇ ପିଲା ମତେ ନେଇଥିଲା ଯେ ମୁଇଁ ବି ଚାଟି ଦେଇଥିଲି ପୁରା ଚୋର। ମାମୁଁ ଗୋ, ଆର୍ ମୋର୍ ସାଙ୍ଗେ ନାଇଁ ହେବୁ, ଖୁଣ୍ଟି ମୋର ଖୁଏର ଖୁଣ୍ଟି, ମୋର ଭୁଲଟୁ ଖୁଣ୍ଟି, ମୋର ଭୁଲଟୁ ଖୁଣ୍ଟି। ଏ ରଜା ରଜା ଗୋ, ଏ ସୁନା ସୁନା ଗୋ, ତୋର ବୁଆର ଗାଁ ଗୁଟେ ଯିବୁ ଚାଟି। ଏ ପିଲା ପିଲା ରେ, କୋଲେ କୋଲେ ଚିପି ଦେମି ଟୁଣ୍ଟି। ମାମୁଁ ଗୋ, କାଣା ଅଛେ ଜାନିଛ କେଁ? ଆର୍ ଦୁଇଟା ବାପର ପିଲା ରେ, ତୁଇ ଦୁଇଟା ମାର ପିଲା ରେ, ତୁଇ ଦୁଇଟା ମାର ପିଲା। ଆର୍ ବୁଲି ବୁଲି ତୋର ମା ପାଇଛେ କାହାକେ ବଲବୁ ବୁଆ, ତୋର ବୁଲି ବୁଲି ତୋର ମା ପାଇଛେ କାହାକେ ବଲବୁ ବୁଆ। ମାମୁଁ, ପିଲାର ଦୁଇଟା ମା ଆର୍ ଦୁଇଟା ବୁଆ, ପଚରେ ଦେଖ। ଆର୍ ଦୁଇଟା ମାର ପିଲା ରେ, ତୁଇ ଦୁଇଟା ବାପର ପିଲା ରେ, ତୁଇ ଦୁଇଟା ବାପର ପିଲା। ଆର୍ ବୁଲି ବୁଲି ତୋର ମା ପାଇଛେ କାହାକେ ବଲବୁ ବୁଆ, ତୋର ବୁଲି ବୁଲି ତୋର ମା ପାଇଛେ କାହାକେ ବଲବୁ ବୁଆ। ମାମୁଁ, ଆର୍ କାଁ ହେଇଛେ ଜାନିଛ କାଁ? କାଁ ହେଇଛେ? ଇ ପିଲା କେନ୍ତା କାମ ମାନେ କରିଛେ ଜାନିଛ କାଁ? କେନ୍ତା କାମ ମାନେ କରୁଛେ? ହଁ। ଏ ମା, ଶୁନ୍ ତ, ଅସଜ୍ଜା କାମ ମାନେ କରୁଛେ ବୋଲେ ଝାଡ଼ା ନାଇଁ କହ। ଆଗୋ ବିନ୍ ବାପିଆ ଯୁଗିଆ ବିନସରମିଆ ପିଲା ରେ, ତୁଇ ବିନସରମିଆ ପିଲା। ଆର୍ ବୁଲି ବୁଲି ତୋର ମା ପାଇଛେ କାହାକେ ବଲବୁ ବୁଆ, ତୋର ବୁଲି ବୁଲି ତୋର ମା ପାଇଛେ କାହାକେ ବଲବୁ ବୁଆ। ଇଟା କିଏ ଲେଖିଛନ୍ ଜାନିଛ? ଆର୍ ଗୀତେ ଲେଖେ ବିପିନ ଜାଲ। ଇଟା ଜାଲରଟା ଗୋ। ଜାଲରଟା। ବଢ଼ିଆ। ବଢ଼ିଆ ଲାଗୁଛେ ରେ ମା। ଆରେ ଗୀତେ ଲେଖେ ବିପିନ ଜାଲ, ନାଇଁ ହେବୁ କଣ୍ଟି ମୋର ଖଏର ଖୁଣ୍ଟି, ମୋର ଭୋଲ୍ଟୁ ଖୁଣ୍ଟି, ମୋର ଭୋଲ୍ଟୁ ଖୁଣ୍ଟି। ଏ ପିଲା ପିଲା ରେ, ଏ ରୋଜା ରୋଜା ରେ, ଏ ସୁନା ସୁନା ରେ, କଲା କଲା ଚିପି ଦେମି ଟଣ୍ଟି। ଏ ଗେଲା ଗେଲା ରେ, ମୋର୍ ସାଙ୍ଗେ କାଁ ନାଇଁ ହେବୁ କଣ୍ଟି। ତାର ସାଙ୍ଗେ କଣ୍ଟି ନାଇଁ ହେବୁ ବୋ। ଇଏ ତୋର କାଣା, ତୋର କାଣା ଅଛେ ବୁଝିବା? ଯେ ସଖା, ତାକରଟା ସଇଲେ ଆମେ ବି କହେମା। ଏ ବା ଗନ୍ଧ ତ। ହଁ? ଆମେ ଫେର୍ ଛାଡ଼ମା ହାତୀ ବଲବ। ହଁ ଯେ। ହୁଏ। ଯେ ସଖା, ସଇଲା କାଏ? ମାମୁଁ ଗୋ, ଧାନ ଘର ଟୁସରାର ଟାଇମ ହେଇଗଲା ଦୁସରା। ପିଲା ଯେନ୍ଟା ପଚରେଇଛେ, ସେଟା କହିଦେମା। ତମରଟା ଲୀଳା, ଆମରଟା ଦେଖା। କାଁ ବଏଲ? ତମରଟା ଲୀଳା। କୁହ, କୁହ, ଚାଲୁ। ଚାଲବା ତ? ଠିକ୍ ଅଛେ। ଏ ସଖା, ସେମାନେ ଦୁଇ ପଦ୍ କହିଦେଲେ ଆମେ ପଦେ ହେଲେ କହେମା, ନାହେଲେ କେନ୍ତା ଛାଡ଼ିଦେମା? ଓଇ। ହାଁ? ହଁ। ହେ ତୁଇ କାଏଁ କହେସୁ ବାଛି ବାଛି, ହେ ତୁଇ କାଏଁ କହେସୁ ବାଛି ବାଛି ରେ ମୋର୍ ଗୁନଗୁଟି ମାଛି। ମାମୁଁ, ଆଗୋ ମାମୁଁ। ଇଆଡ଼େ ଶୁନ ତ, ଯେ ଇ ସକାଲ ମାଛି ଯେନ୍ତା ଘୁନଘୁନେଇ ହେଇ ମୁହେଁ ବୁଲୁଥାସି ଘୁନଘୁଟି, ସେ ମାନେ ଆଉଛେ କଣ୍ଠି ହେଇ। ମାମୁଁ ଗୋ, ଜନା ପଡୁଛେ ଗୋ, କିଏ ଘୁନଘୁଟି ମାଛି ଯେ ଜନା ପଡୁଛେ ଗୋ ପିଲା। ମନେ ନାଇଁ ହେବୁ ତୁଇ କଟି, କେତେ କହୁଅଛୁ ବାଛି ବାଛି ରେ ମୋର୍ ଘୁନଘୁଟି ମାଛି। ଘୁନଘୁନେଇ ହେଇ ମୁହେଁ ବୁଲୁଥିସୁ, ମୁହେଁ ବୁଲୁଥିସୁ ରେ, ମୁହେଁ ବୁଲୁଥିସୁ। ରେ ସଖା, ହାତ ଝାରି ଦେଲେ ପଡ଼ୁଛୁ ଘୁଚି। ସେ ହାତ ଝାରି ଦେଲେ ପଡ଼ୁଛୁ ଘୁଚି ରେ ମୋର୍ ଘୁନଘୁଟି ମାଛି। ମନେ ନାଇଁ ହେବୁ ବେଶୀ କଟି, କେତେ କହୁଥିସୁ ବାଛି ବାଛି ରେ ମୋର୍ ଘୁନଘୁଟି ମାଛି। ସଖା। ହଏ ପିଲା। ଆମେ ଯେନ୍ଟା ପଚରେଇଛୁଁ, ହେଟା କହେବାକେ ପଡ଼ବା। ହଏ। ଆରେ ସିଆଡ଼ୁ ଘୁରତାଲେ ନାଇଁ ହେଇପାରେ। ମାମୁଁ ଗୋ, ପିଲାକେ ଜାମ ହେଇଯିବା। ହେଁ। ଆର୍ ଯେତେ ହରାଲେ ବି ନାଇଁ ହଲେ। ଖୁଜଲେ ବି ପିଲା ଆର୍ ନାଇଁ ପାଏ। ସତେ ଗୋ। କାଣା ଭାବୁଛ ବୋଲଛେ? ଆ? କାଣା ଭାବୁଛ? ନାରୀ ହଉଛେ ନାରାୟଣୀ, ମାରି ବି ପାରସି, ଜାନିଛ କି ନାଇଁ? ଆମର ମେଲଛା, ମୁଡ଼ ଆଡ଼ୁ ବି ଖାମୁ ଆର୍ ଗୁଡ଼ ଆଡ଼ୁ ବି କାଟମୁ। ଯେ ସଖା, ତମେ କିଛି କରି ନାଇଁ ପାର। ଯେ ଶୁନ ନା, ଯେ ଚପଲ ଯେତ୍କି ସୁନ୍ଦର ହେଲେ ବି ତାର କାମ କାଣା ବାବୁ? ଏନ୍ତା କାଁ? କହିଲେ ଯେତେ ଯାହା ହେଲେ ବି ପୁରୁଷର ଗୁଡ଼ ଘଷଲେ ଯାଇକି ଚଲେ, ଯାଏ ଚାକରି ବି କରତା। ଆଗୋ, ଯାହା ବି ହେଇଥାଉ, ତଥାପି ତାର କାମ ସେ କରବା। ତଥାପି ଚାଲିଛେ। ହଁ। ଏହେଦିକା ଶୁନୁଥ, ତା ପଛେ ଯାଇକରି କହେମି। ପିଲାର ମୁହୁଁ ପାନ ଉତରାବାର ତକ୍ ଛାଡ଼ ଏହେଦିକା। ଦେଖୁଥ ପିଲା ହାଜିକା ଗୁନଗୁନେଇ ହେବା ପଢ଼େ। ଆଗୋ ସେ ସତ୍ୟ ଯୁଗରେ ନୃସିଂହ ରୂପରେ ଆର୍ ହିରଣ୍ୟାକ୍ଷ ଛଳେ ହରେ। ହିରଣ୍ୟ ସୁରର ବୁକୁକୁ ଫାଡ଼ିଣ ଆର୍ ରକତ ପିଇଲ ପରେ। ମାମୁଁ ଗୋ, ତମେ ନାଇଁ କେ ସେ ରକତ ଖାଉ? ନାଇଁ କେଁ ସେ ରକତ ଖାଉ ରେ କେତେ, ମାରୁଚୁ ଭାଉ ରେ କେତେ ମା, ଦେଖେଇ ହଉ ରେ କେତେ ମା, ମାରୁଚୁ ଭାଉ। ତୋର ବହନୀର ସିଆଡ଼ି ତୁଇ ତ ହେଉ। ଆମରି ଗାଁରେ କାହାର ବହନୀର ସିଆଡ଼ି କେନ୍ ଭାଇମାନେ ହେଇଛନ୍? ନିଜେ ସିଆଡ଼ି। ତୋର ବହନୀର ସିଆଡ଼ି ତୁଇ ତ ହେଉ, ମାରୁଚୁ ଭାଉ ରେ କେତେ ମା, ଦେଖେଇ ହେଉ। ମାମୁଁ ଗୋ, ସତ୍ୟ ଯୁଗ ଗଲା, ତା ପଛେ କେନ୍ ଯୁଗ ଆସବା ଗୋ ପିଲା? ଦେଖୁ ତ ପିଲାକେ, ହେଦିକା ତାର ମୁହଁର ଚୁପା ନାଇଁ ଛାଡ଼ବା ବୋଲେ କହେବ ମତେ। ହେଥିର୍ ଲାଗି ତ କହୁଛେ ନାଇଁ ଚହଲେଇ ହୁଅ, ଚହଲେଇ ନାଇଁ ହୁଅ, କୋଇରି କଣ୍ଟିଆନେ ଚହଲେଇ ନାଇଁ ହୁଅ ବୋଲି କହୁଛେ ବାରମ୍ବାର। ମାମୁଁ ଗୋ, ଆଗ ତ୍ରେତୟା ଯୁଗରେ ଆର୍ ବାମନ ଅବତାରେ ମୋର କର୍ଣ୍ଣଦାନୀ ପାଖ ଗଲ। ପଚର, କର୍ଣ୍ଣଦାନୀ ନିକେ ଯାଇଥିଲେ କି ନାଇଁ ପଚରେ ଦେଖ। ଯାଇଥିଲେ। ଏ କଇର ବଲ ଆର୍ ହୃଷିକେଶନର ମୁଣ୍ଡକୁ ମାରିଣ ତା ମାଂସ ଦିଅ ବଇଲ। ଏ କଇର ବଳା ହୃଷିକେଶନ, ତାର ମୁଣ୍ଡକେ ମାର ଆର୍ ତାର ମାଂସ ମତେ ରାନ୍ଧି କରି ଦିଅ ବୋଲି କହିଛନ୍। ହେଥିର୍ ଲାଗି କାଁ ବଲସନ୍ ଜାନିଛ? ଏଟା ପରୀକ୍ଷା କରୁଥିଲେ। ଆଗୋ, କାଁ ବୋଲିକରି କହେସନ୍ ଜାନିଛ କାଁ? ମା ପର ମୁଂସ ଶିକାର ଖାଉ। ତୁମେ ନାଇଁ କେଁ ସେ ଶିକାର ଖାଉ, ତୁମେ ନାଇଁ କେଁ ସେ ଶିକାର ଖାଉ ରେ କେତେ, ମାରୁଚୁ ଭାଉ ରେ କେତେ ମା, ଦେଖେଇ ହଉ ରେ କେତେ ମା, ମାରୁଚୁ ଭାଉ। ମାମୁଁ ଗୋ, ସତ୍ୟ ଗଲା, ତାପରେ ତ୍ରେତୟା। ତ୍ରେତୟା ଯୁଗରେ ଆର୍ ଗୁଟେ କାଁ କାମ କରିଛନ୍ ଜାନିଛ କେଁ? ହେ, ହେ। ଆଗୋ ତ୍ରେତୟା ଯୁଗରେ ରାମ ଅବତାରେ ମୋର ଶବରୀ ଗୃହକୁ ଗଲ। ଯାଇଥିଲେ କି ନାଇଁ ପଚର? ଯାଇଥିଲେ ହେଟା। ଯାଇଥିଲେ। ସେ ଶବରୀ କାଁ କରିଥିଲା ଜାନିଛ କାଁ? କାଁ କରିଥିଲା? କଷା ଜାମ୍ବୁ ଫଳ ରଖିଥିଲା ଗୋ ମାମୁଁ। ଶବରୀ କେଭେ ବି କାଠି ନାଇଁ କରେ। ହଁ, ହଁ। ଯେନ୍ଟା ଆଗେ ଖାଇଦିଏ, ଯେନ୍ଟା କଷା କରେ ଫିକି ଦିଏ, ଆର୍ ଯେନ୍ଟା ମିଠା କରେ ଇ ପିଲାକେ ଖୁଏ। ଶବରୀ କେଭେ ବି କାଠି ନାଇଁ କରେ। ତୁମେ ନାଇଁ କେଁ ସେ ଉକାଲ ଖାଉ। ହେଟା ସେ ଫଳଟା ବି ଖାଇଛେ। ତୁମେ ନାଇଁ କେଁ ସେ ଖେକାର ଖାଉ ରେ କେତେ, ମାରୁଚ ଭାଉ ରେ କେତେ ମା, ଦେଖେଇ ହଉ ରେ କେତେ ମା, ମାରୁଚ ଭାଉ। ମାମୁଁ ଗୋ, ସତ୍ୟ ତ୍ରେତୟା, ତା ପଛେ କାଣା ଗୋ ପିଲା? ମାମୁଁ ଗୋ, ଆଗୋ ଦ୍ୱାପର ଯୁଗରେ ଗୋ, କାହିଁ ଯେ ଜାନିଛ କାଁ? ଆଗ ଦ୍ୱାପର ଯୁଗରେ ଆର୍ କୃଷ୍ଣ ଅବତାରେ ଇ ପିଲାକେ 3 ଦିନ ହଉଥିଲା ଗୋ। ଯେତେବେଲେ ପୂତନା ଆସିଥିଲା, ଇ ପିଲା କାଁ କଲା ଜାନିଛ କାଁ? ତାର୍ କ୍ଷୀରକେ ଖାଇଥିତା କେନ, ତାର୍ ରକ୍ତକେ ଶୋଷଣ କରିଦେଲା। ସେଥିର୍ ଲାଗି ତମେ ଯେତେବେଲେ ପିଇ କରି ଆସ ଗୋ, ଆମର୍ ଝି ବହେନ ମାନେ ତମକୁ କାଁ ବୋଲସୁଁ ଆମେ ଜାନିଛ? ମା ପର୍ ରକତ ଖିଆ ବୋଲସୁଁ। ରକତ ଖିଆ, ଆର୍ କିଛି ନାଇଁ ବୋଲସୁଁ। ମାମୁଁ ଗୋ, ସେଇଟା ଗଲା। ତାପରେ ସତ୍ୟ, ତ୍ରେତୟା, ଦ୍ୱାପର, ତାପରେ କାଣା ଆସବା ଗୋ ପିଲା? କଳି। ଇ କଳି ଯୁଗର କଥା କହି ଦଉଛେଁ। କହୁଥିଲେ ହେଦିକା, लड़की ଯେତକି କା ସୁନ୍ଦର, चप्पल का पीछे, ହାଁ? କି ଗୁଡ଼ କା? କଳି ଯୁଗର ଉପରେ ଅଛୁ ବା। ମାମୁଁ ଗୋ, ହେ କଳି ଯୁଗର କଥା କହି ଦଉଛେଁ, ହେଦିକା ମନ ଦେଇକରି ଶୁନ। ଏ ମା। ଆକୁସ୍ କେନ୍ତା ମାରସନ୍ କି ହେନ୍ତା ଚିଲମିଲେଇ ଯିବା ତମକୁ। ଏ ମା, କଳି ଯୁଗର ତୁମେ ଉପରେ ଅଛ। ଉପରେ ଅଛୁ କି କେନ୍ତି ଅଛୁ ଯେ ଜାନୁଥିବ ଯେ। ଜାନୁଥିବ ଯଦି କହୁନାଇଁ କି? ମାମୁଁ ଗୋ, ସେଥିର୍ ଲାଗି ତ ନରେନ୍ଦ୍ର ମୋଦି ଆମକୁ ଆଗେ ରଖିଦେଲା, ଆମେ ହଗଲେ ବି ପକାବ ତୁମେ। ହେଥିର୍ ଲାଗି ତମର ସବୁଠାନେ କଣା ହେଲା ଗୋ। କାଁ ବୋଇଲା? ଏ ମା। ଆଗୋ, ଆମର ଇଟା ଏଭେ ହେଇଛେ କାଁ? ସୃଷ୍ଟି ସର୍ଜନାରୁ ହେଇଛେ। ଏ ମା। ଆଦି ମାତା, ଆଦି ଏବଂ ଅନାଦି, ତାଙ୍କର ଇନୁ ଇଟା ତ ଚାଲିଛେ ଗୋ ମାମୁଁ, ଆର୍ ଆମେ ଏଭେ। ଏ ମା, ଶୁନ ତ। ହଁ, ହଁ। ଏ ମା, ତୁମେ ଗୁରୁ ପାର୍ଟି ମ୍ୟାନେଜର ହେଲେ, ଆମେ ପିଅନ ହେଲେ, ଆମେ ତୁମର ଖାତା ପତ୍ର ଚେକ୍ ନାଇଁ କରୁ। ହେ ଗୋ, ଜଣା ପଡୁଛେ। ଆଗୋ କଳି ଯୁଗରେ ଆର୍ ଜଗନ୍ନାଥ ରୂପେ ମୋର୍ ଲକ୍ଷ୍ମୀ ଘଉଡ଼ାଇ ଦେଲ। ନାରୀକେ ଚାଣ୍ଡାଲୁଣୀ ବୋଲି କରି ଘଉଡ଼ିଛନ୍। ଯେତେବେଲେ ତାଙ୍କ ସ୍ୱୟଂବର ହେଇଥିଲା, ବରୁଣ ରାଜା ସ୍ୱୟଂବର କରିଥିଲେ, ସେତେବେଲେ 10ଟା ଦୋଷ କ୍ଷମା ମାଗିଥିଲେ, ଗୁଟେ ବି ଦୋଷ ସହି ନାଇଁ ପାରଲେ। ଆର୍ ଲକ୍ଷ୍ମୀ, ତୁମେ ଚାଣ୍ଡାଲୁଣୀ ହେଲ, ଆର୍ ଆମର ଘରୁ ପଳେଇ ଯାଅ, ବଡ଼ଦୌଲକେ ଆର୍ ନାଇଁ ଆସବ। ଯେ ସେ ଚାଣ୍ଡାଲୁଣୀର ହାତେ ଯାଇକରି ମାଗି ଖିଆ ଦି ଭିକ୍ଷା କେନ୍ତା କରି ଖାଇଲେ ମାଝିକେ ତ ଛାଡ଼ବ, କାଁ ହେଲା ଯେ ସେ ମାଝିକେ ନେଇଯିବ? ଏ ମା, ଆଗୋ। କାଁ କରବୁ? ଆତ୍ମାକୁ ଆତ୍ମା ଦେଖ ମୋରେ ପରମ ଆନନ୍ଦ ବିହରେ ବୋଲଛେ। ହଏ, ବନେ ଜ୍ଞାନ ଅଛେ ମାମୁଁ। କାଣା ଜଣା ପଡୁଛେ। ନେକ୍ସଟ ପାର୍ଟିରେ କୃଷ୍ଣ ବାହାରି ବି ରହିଥା, ତୋର ମୋର ଭେଟ ଘାଟ ହେମା। ମାମୁଁ ଗୋ, ଆଗୋ ମାମୁଁ, ଆଗୋ ଏ କଳି ଯୁଗରେ ଆର୍ ଜଗନ୍ନାଥ ରୂପେ ମୋର୍ ଲକ୍ଷ୍ମୀ ଘଉଡ଼ାଇ ଦେଲ। ଲକ୍ଷ୍ମୀ ତାଙ୍କର ବାପା ବରୁଣ ରାଜାର ଘରକେ ବି ନେଇ ଗଲେ। ଯଦି ମୋର୍ ବାପାର ଘରକେ ଯିମି, କାଲକି ଆସବେ, ଆର୍ ମୋର୍ ବାପା ସାଙ୍ଗେ ସାଙ୍ଗେ ବଟେଇ ଦେବେ ମତେ ମୋର୍ ସ୍ୱାମୀର ସହିତ ବଇଲେ। ଲକ୍ଷ୍ମୀ କାଁ କଲେ ଜାନିଛ? କାଁ କଲେ? ମାମୁଁ ଗୋ, ସିଧା ବାଲିବନ୍ଧା ଗ୍ରାମକେ ଗଲେ। ସେହି ବାଲିବନ୍ଧା ଗ୍ରାମରେ ବିଶ୍ୱକର୍ମାକେ ଡାକି ମନ୍ଦିର ନିର୍ମାଣ କଲେ। ମାମୁଁ ଗୋ, ଇମାନେ କାଁ କଲେ ଜାନିଛ? ଇ ଦିର୍ଭିକିଆ, କାଙ୍ଗାଲିଆ, ବିଟିଲିଆ, ହେତିଲାଗି ତ ବିଟାଲିଆ ବୋଲି କହେସନ୍। ଇମାନେ ଗଲେ ସେହି ଲକ୍ଷ୍ମୀ ନିକେ, ସେ ଚାଣ୍ଡାଲୁଣୀ ନିକେ ଗଲେ। ଆର୍ ଆମର ଭୁଲ ହେଇଗଲା ଲକ୍ଷ୍ମୀ, ଆସ ଆମର ବଡ଼ଦଉଲକେ ଯିମା ବୋଇଲେ ବିଟିଲିଆ। ଏ ମା, କାଁ କରବୁ? ହେତିଲାଗି ସ୍ତ୍ରୀ ହଉଛେ କିଏ ଜାନିଛ? କିଏ? ଘରର ଲକ୍ଷ୍ମୀ। ହଁ। କେଭେ ବି ଲକ୍ଷ୍ମୀକେ କୁଭର୍ତ୍ସନା ନାଇଁ କରବ। ଯଦି କୁଭର୍ତ୍ସନା କଲ, ସବୁଦିନ ଲାଗି ତଲେ ଲୁପ୍ତ ହେଇଯିବ। ଏ ମା, ମୁଇଁ ହେନ୍ତା କେଭେ ନାଇଁ କରେ ଗୋ। ମା, ତମେ ତ ପକ୍କା ହିସଲିଆଟା ଗୋ। ମୁଇଁ ପୁରା ଗେଲ କରସି ପୁରା, ମୁଇଁ ପୁରା ଗେହ୍ଲେଇ ରାନୀ ବୋଲି ଡାକସି। ହେ, ହେ। ମାମୁଁ ଗୋ, ଆଗୋ ପିଲା ପଚରେ ଜନ ଜନ କଥା କହିଦେମା। କହିଦେ, କହିଦେ। ଆଗୋ ଶୁଣ ଶୁଣ କଲା କାହ୍ନୁ ମୋର ଶଙ୍ଖ ଚକ୍ରଧର। ଆରେ ପ୍ରଶ୍ନକୁ ଉତ୍ତର ତୋର, ଆର୍ ଶୁଣ ଦାମ୍ବୋଦର। ମାମୁଁ ଗୋ, ଆଶ୍ୱିନ କୃଷ୍ଣ ପକ୍ଷ ଆର୍ ସେଦିନ ଅଷ୍ଟମୀ, ଆରେ ବୁଧବାର ଦିନ ଜନ୍ମ ମୁଇଁ ହେଲି ଦାଶରଥି। ଆଗୋ ମୂଳା ନାମେ ନକ୍ଷତ୍ର ଯେ, ଆ ଦୃଷ୍ଟି ନାମେ ଯୋଗ। ମୂଳା ନାମେ ନକ୍ଷତ୍ର, ଆ ଦୃଷ୍ଟି ନାମେ ଯୋଗ। ଆରେ ବୁଝାଇଣ କହିଦେଲି, ହେ ରାଧା ମାଧବ। ଆଗୋ ବାର ଦଣ୍ଡ ଲିତା ଭୋଗ ଲାଗିଥିଲା ତହିଁ। ଆରେ ବୁଝାଇଣ କହିଦେଲି, ଆଗୋ ଭାବଗ୍ରାହୀ। ଆଗୋ ସଭ୍ୟରାଣୀ ନାଭି ମୋର, ଆର୍ କରିଲେ ଛେଦନ। ବୁଝାଇଣ କହିଦେଲି, ଆହେ ଭଗବାନ। ଆଗୋ ସେହି ନାଭି ହୋଇଥିଲା ତେଲି ସର୍ପ ଜାଣ। ଆଗୋ ସେହି ନାଭି ହୋଇଥିଲା ତେଲି ସର୍ପ ଜାଣ। ମାତାର ଯେ ପୁଷ୍ପ ହେଲା ଆର୍ ଯୋଗ ପରିମାଣ। ମାମୁଁ ଗୋ, ଆଗୋ ପିଲା, ପିଲା କହିଥିଲେ ତମେ କେନ୍ ଦିନ ଜନ୍ମ ହେଇଥିଲ? ଆଶ୍ୱିନ ମାସ କୃଷ୍ଣ ପକ୍ଷ ଅଷ୍ଟମୀ ତିଥିରେ ମୁଇଁ ଜନ୍ମ ହେଇଥିଲି। ମୋର୍ ମା ମାନେ ଆଶ୍ୱିନ ମାସ ଗଲା, ପୁଅ ଜୁଁତିଆ ଦିନ ଯେନ୍, ପୁଅ ଜୁଁତିଆ କରିଥିଲେ ମୂଳା ଅଷ୍ଟମୀ ପୂଜା ଯେନ୍, ସେହି ଅଷ୍ଟମୀ ଦିନ ମୁଇଁ ଜନ୍ମ ହେଇଥିଲି। ଆଶ୍ୱିନ ମାସ କୃଷ୍ଣ ପକ୍ଷ। ମାମୁଁ ଗୋ, ସେଦିନ ଥିଲା ବୁଧବାର। ମୂଳା ନାମେ ନକ୍ଷତ୍ର, ଦୃଷ୍ଟି ନାମେ ଯୋଗ, ବାର ଦଣ୍ଡ ଲିତା ଭୋଗ ଲାଗିଥିଲା। ସବୁ ଲାଗିକି ତମେ ହେଇଛ ବାବୁ। ହେ ଗୋ ମାମୁଁ, ମାମୁଁ ଗୋ, ସଭ୍ୟାରାଣୀ ସୁନାର ଶାମୁକା ଧରଲେ, ମୋର୍ ନାଭିକେ କାଟଲେ, ସେହି ନାଭି ହେଲା ମୋର୍ ତେଲି ସର୍ପ, ମୋର୍ ମାତାର ପୁଷ୍ପ ହେଲା ଜକ। ପିଲା ପଚରେଛନ୍, ତୁମର ମା କିଏ, ବୁଆ କିଏ? ମନ ଦେଇକରି ଶୁଣୁଥ। ଆଗୋ ଦୂତିକା ବୋଲନ୍ତି ଶୁଣ ମୋହନ, ଯାହା ପଚାରିଲ ଦେବି ପ୍ରମାଣ। ସୁରେଶ ଗନ୍ଧର୍ବ ମୋହର ପିତା, ସୌଭାଗ୍ୟବତୀ ମୋର ଅଟଇ ମାତା ଗୋ, ଶୁଣ ଦେଉଛି ବୁଝାଇ। ଆର୍ ହିଙ୍ଗୁଲା ଗ୍ରାମରେ ଆର୍ ଜନ୍ମିଲି ସେଠାରେ। ମାମୁଁ, ମୋର୍ ଗାଁ ହଉଛେ ହିଙ୍ଗୁଳା, ମୋର୍ ଜିଲ୍ଲା ହଉଛେ ଗୋପପୁର। ଆଗୋ ହିଙ୍ଗୁଳା ଗ୍ରାମରେ ଆର୍ ଜନ୍ମିଲି ସେଠାରେ। ତେଣୁ ତୁମ୍ଭଠାରେ ଭକ୍ତି ଗୋ ମୋହନ, ଯୁଗେ ଯୁଗେ କର ମୁକ୍ତି। ଆବର କହନ୍ତି ଦୂତିକା ସହି, ଆବର କହନ୍ତି ଦୂତିକା ସହି, ପୁତ୍ରଙ୍କର ନାମ ଦେଉଅଛି କହି। ଉଦ୍ଧବ ଖଲ୍ୟକାର ମୋ ପୁତ୍ର ଜାଣ, ଆର୍ ଭୈରବ ପତି ମୁଇଁ ଦେଲି ପ୍ରମାଣ ଗୋ କହିଲି ମୁହିଁ ବୁଝାଇ। ଆର୍ ପ୍ରଶ୍ନକୁ ଉତ୍ତର ଆର୍ କହିଲି ତୁମର, ରାଧାପୁର ଯିବି ନାହିଁ ଗୋ କହ୍ନେଇ। ଗୀତେ ରାଜେନ୍ଦ୍ର କହଇ, ଗୀତେ ରାଜେନ୍ଦ୍ର କହଇ ରେ ମାଧଇ, ବ୍ରହ୍ମବୈବର୍ତ୍ତ ପୁରାଣ ଦେଖିବ ଯାଇ। ମାମୁଁ ଗୋ, ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା, ବେନି ସୀତାରେ ଦୂତୀରେ ଗଣିତା, ବେନି ପୁତ୍ର ତୁମ୍ଭ ବ୍ରହ୍ମରୁ, ଉଦ୍ଧବ ଖଲ୍ୟକାର ମହାମେରୁ ଗୋ ପାଣ୍ଡବଙ୍କ ରକ୍ଷାକାରୀ। ଆର୍ ଖଲ୍ୟକାର ଯାଇ ମୋର ବିବର ଖୋଲିଲେ, ଆଗୋ ଖଲ୍ୟକାର ଯାଇ ମୋର ବିବର ଖୋଲିଲେ, ଖାଣ୍ଡବ ବନରେ ରହି ରେ ମାଧଇ, ସ୍ୱୟଂ ପ୍ରଭୁ ଅଟୁ ତୁହି, ସ୍ୱୟଂ ପ୍ରଭୁ ଅଟୁ ତୁହି ରେ ମାଧଇ। ଆଦ୍ୟ ପର୍ବ ମହାଭାରତ ଦେଖ ଯାଇ। ମାମୁଁ ଗୋ, ଦିନେ ପିଲା କାଁ କରିଥିଲେ ଜାନିଛ କାଁ? ମତେ ରାଧା ନିକେ ପଠେଇଥିଲେ। ରାଧା କାଁ କରିଥିଲେ ଜାନିଛ? ତାଙ୍କର ସାଜ ଅଳଙ୍କାର ଯଖନ ମତେ ପିନ୍ଧେଇ ଦେଇଥିଲେ, ଇ ପିଲା ନାଇଁ ଚିହ୍ନି ପାରଲେ, ଇଟା ନ ରାଧା ବୋଇଲେ କାମ ଅତରେ ଇ ପିଲାର ସାଙ୍ଗେ ମୋର ରାସ ହେଇଥିଲା ମାଧବୀ ଲତା ତଳରେ। ତାଙ୍କର ବ୍ରହ୍ମରୁ ମୁଇଁ ଦୁଇଟା ଛୁଆ ପାଇଛେଁ। ଅକ୍ଷୟ ବ୍ରହ୍ମ କେବେ କ୍ଷୟ ନାଇଁ ହୁଏ। ଉଦ୍ଧବ ଗଲେ ଇନ୍ଦ୍ରଭୁବନକେ, ଖଲ୍ୟକାର ମହାଭାରତ ଯୁଦ୍ଧରେ ଯେତେବେଳେ ଦୁର୍ଯ୍ୟୋଧନ ଯଉଶାଳ ଭିତରେ ରଖିଥିଲା, ସେଇ ବିବର ଖୋଲିଥିଲା ଆର୍ ପଞ୍ଚୁ ପାଣ୍ଡବକେ ରକ୍ଷା କରିଥିଲା। ହେଲା କି ନାଇଁ ପଚର ପିଲାକେ? ହେଲା ନ ଜାନୁ ଆମେ। ହେଲା ଗୋ। ମାମୁଁ ଗୋ, ଆର୍ ଗୁଟେ କଥା ପଚରାମି, ଗୁଟେ କଥା ପଚରାମି ଆର୍ ଯିମି। ମାମୁଁ, ନାଇଁ ହେଇପାରେ, ସୁଟିଂ ହଉଛେ, ହେଥିର୍ ଲାଗି ନ, ନାଇଁ ହେଲେ ନାଇଁ ପଚରେଇଥିତି। ମାମୁଁ ଗୋ, ତାହେଲେ ଗୁଟେ କଥା ପଚରେଇ ଦେମା ଗୋ ପିଲାକେ। ହଁ, ହଁ। ଆଗୋ ଶୁଣ ଶୁଣ କଲା କାହ୍ନୁ, ମୋର ଦେବକୀ ନନ୍ଦନ। ରାଜ ଚାଲିଛେ ଏଇନେ, ଆର୍ କିଏ କରବା ଏଇନେ? ନାଇଁ ଗୋ ମାମୁଁ, ଆହାରୁ ଅଛନ୍ ତାଲି। ନାଇଁ ଗୋ ମାମୁଁ, ଆର୍ ପ୍ରଶ୍ନକୁ ଉତ୍ତର ମୋର ଦିଅ ଭଗବାନ। ଆଗୋ ସୀତାଙ୍କୁ ହରଣ କଲା ମୋର ବୀର ଦଶାନନ। ଆଗୋ ସୀତାଙ୍କୁ ହରଣ କଲା ମୋର ବୀର ଦଶାନନ। ମାଲ୍ୟବନ୍ତେ ଦେଖିଥିଲେ କହ କେଉଁ ଜନ? ଆଗୋ କେଉଁ ପୁରାଣେ ପ୍ରମାଣ ମତେ କହିବ ବୁଝାଇ। ହରିଶ୍ଚନ୍ଦ୍ର ବୋଲେ ତାହା ଗେହ୍ଲା ଗୋ ଦେବ ଗୋ ବତାଇ। ମାମୁଁ ଗୋ, ସୀତାଙ୍କୁ ହରଣ କଲା ବୀର ଦଶାନନ। ମାଲ୍ୟବନ୍ତେ ଦେଖିଥିଲେ କହ କେଉଁ ଜନ? ମାଲ୍ୟବନ୍ତରେ କିଏ ଦେଖିଥିଲେ ଗୋ ମୋର ସୁନା? କଥା ଯଦି କହେବ, ପୁରାଣ ଲାଗିଥିବାର କହେବେ, ଆର୍ ଖାଲି ସେ ଦେଖିଥିଲା ବୋଇଲେ ନାଇଁ ହୁଏ ମାମୁ। ରାମାୟଣ କେତେ ପ୍ରକାର ରାମାୟଣ ଅଛେ ମାମୁ ଗୋ। ରାମାୟଣ ଗର୍ଗବଟୁ ଗୁଟେ ଅଛେ, କ୍ଷେତ୍ରଧନ ବାଲ୍ମୀକି ରାମାୟଣ ଗୁଟେ ଅଛେ। କେନ୍ଥି ଅଛେ ଯେ କହେବ? ଆର୍ ଗୁଟେ ତୁଳସୀ ରାମାୟଣ ବି ଅଛେ। ମାମୁ ଗୋ, ରାମାୟଣ ଅନେକ ପ୍ରକାର ଅଛେ ଗୋ ମାମୁ। ହା ଗୋ ପିଲା। ହଁ, ହଁ। ମୁଇଁ ଯେନ୍ଟା ପଚରିଛେଁ ହେଟା କୁହ ଗୋ ମୋର୍ ସୁନା। ଏ ବା। ହଁ। ଯେତ୍କି ପ୍ରକାରଟା ଅଛେ, ହଁ। ହେତ୍କି ପ୍ରକାରଟା କୁହାର ଯେନ୍ଟା ହେଇଥିବା ଦୁଇ ତିନିଟା ହେଇଛେ ବୋଲବେ। ଯେ ସଖା। ହଁ ପିଲା। ଯଦି ଇ କଥା କହେମା, ଆମର୍ ମାଇ ମୁକୁ ଯାଇକି ଆନବେ ବୋଲେ ତ କହେମା। ସତେ ଗୋ ଯିମି, ଧାନ ଘର ଦୁସରା ଟାଇମ ହେଇଗଲା, ଦୁସରା ଯଦି କହେବେ ବୋଲେ ଯିମି। ଆଗୋ, ମୋର୍ ମନକେ ଗଲେ ଯିମି। ଆମର ମେଲଛା। ଆଗୋ ଶୁଣ ଶୁଣ ସଜନୀ ଗୋ, ଆଗୋ ମୋର୍ ଗେହ୍ଲେଇ ଶୁଣ। ଆଗୋ ଶୁଣ ଶୁଣ ସଜନୀ ଗୋ, ଆଗୋ ମୋର୍ ଗେହ୍ଲେଇ ଶୁଣ। ଆଗୋ ସୀତାଙ୍କୁ ହରଣ କଲା ସେହି ଦଶାନନା। ଆଗୋ ସୀତାଙ୍କୁ ହରଣ କଲା ସଖୀ ସେହି ଦଶାନନା। ଯେ ସଖା, ଯେତେବେଲେ ସୀତାଙ୍କୁ ହରଣ କଲା ସେ ଦଶାନନ, ତ ମାଲ୍ୟଗିରି ପର୍ବତରେ କିଏ ଦେଖିଥିଲା ବୋଲଛନ୍? ହାଁ? ହାଗୋ ମାଲ୍ୟଗିରି ପର୍ବତରେ ଦେଖିଥିଲେ ହନୁମାନ। ଆଗୋ ରାମାୟଣ ଗ୍ରନ୍ଥରେ ଗୋ ସହି ଅଛି ଟି ପ୍ରମାଣ। ଯେ ଦୂତୀ ଗୋ, ସୀତାଙ୍କୁ ହରଣ କଲା ସେଇ ଦଶାନନ, ସେତେବେଲେ ମାଲ୍ୟଗିରି ପର୍ବତରେ ହନୁମାନ ଦେଖିଥିଲେ। ଆର୍ ଇ କଥା ସେ ରାମାୟଣ ଗ୍ରନ୍ଥରେ ଅଛେ ଗୋ ଧନ। ମାମୁଁ ଗୋ, ହେଲା ଗୋ ପିଲା। ହଏ, ହଏ। ମାମୁଁ, ଯିମି। ସତେ? ଯେ ମତେ କାଁ କାଁ ଲାଞ୍ଚ କୁଞ୍ଚ ଦେଲେ କେନା ଯିମି? ସତେ ଗୋ? ମା, ତମର କଥା କାଁ ଗୋ? ମାମୁଁ ଗୋ, ପିଲାକେ ଗୁନ୍ଦଲା ଗୁଠା ନାଇଁ କର। ଏ ଆହା ମୋର ରସିଆ ପିଲା। ରାଧାକେ ଆଣିବି ଜବାବ ହେଲା, ଜବାବ ହେଲା। କାଣା ଲାଞ୍ଚ ଦେବ ମତେ ଭଲା ଗୋ ରସିଆ? କାଣା ଲାଞ୍ଚ ମତେ ଦେବ ଭଲା ଗୋ ରସିଆ? ମସ୍ତକୁ ରତନ ଚୁଡ଼ି, ଆରୁ ଆନି ଦେବ। ମାମୁ, ଏବେ କାଏଁ ଶାଢ଼ୀ ମିଲୁଛେ ଗୋ? ହଏ, ହଏ। ଯେ କାଏଁ ଶାଢ଼ୀ ଗୋ, ନାଁଟା କହ ତ ବୋଲେ। ଚକୋଲେଟ ଶାଢ଼ୀ, ଚକୋଲେଟ ଶାଢ଼ୀ, ସତେ ପଡ଼ିଥିବା କଇଁ କଢ଼ି ଗୋ ରସିଆ, ସତେ ପଡ଼ିଥିବା କଇଁ କଢ଼ି ଗୋ ରସିଆ। ଆଗୋ ଏସବୁ ଆନି ତ ଦେବ ଗଲା ଗଲା ବେଲେ ଚୁମାଟେ ଦେବ, ଚୁମାଟେ ଦେବ। ଆମେ ସବୁ କ୍ଲିୟର କରଛୁ। ହେ, ହେ। ସତେ ଯୁଗେ ଯୁଗେ ଭାବ ଥିବ ଗୋ ରସିଆ। ସତେ ଚାରି ଯୁଗେ ଭାବ ଥିବ ଗୋ ରସିଆ। ବାବୁ ଗୋ, ତୁମେ କେନ୍ ଠାନେ ଥିବ ଗୋ ସୁନା? ମୁଇଁ କଦମ ତଲେ ଥିବି ଗୋ ଦୂତୀ। ତାହେଲେ ଯୋ। ମୁଇଁ ଯାଉଛେଁ ଗୋ ଦୂତୀ, ତୁମେ କଦମ ତଲକେ ଧରିକି ଆଇବ। ସତେ ସତେ ଗା। ଏ ବାବୁ, ଏ ବା ହେ କଦମ ତ ପୁଞ୍ଝ ତଲେ ବଇଥିବୁ, ଉପରେକେ ନାଇଁ ଚଢ଼ବୁ, ତଲେ ଖୁଟି ଯାକ ଅଛେ, ପଡ଼ି ପୁଡ଼ା ଯିବୁ ବୋଲେ ଭାସବା କଥା। ମାମୁଁ ଗୋ, ତାହେଲେ ମୋର ମକର ଘରକେ ଯିମେ ନା? ଚାଲ, ଚାଲ। ଇଆଡୁ ସାଡୁ ନେଇ କହୁଁ, ଡାଇରେକ୍ଟ ଯାଉନ। ସତରେ ଚଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ମା ତହୁଁ ଦୂତିକା ସତ୍ୱରେ ଚଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ଶାଶୁ ନଣନ୍ଦ କେହି ନାହିଁ ସଙ୍ଗେ, ଶାଶୁ ନଣନ୍ଦ କେହି ନାହିଁ ସଙ୍ଗେ, ରାଧାକୁ ଭେଟିଲେ ଏକାନ୍ତ ଯୋଗେ। ଦେଖି ରାଧିକା ଚାଚା, ଆର୍ କି କାରଣେ ସହିଲ, ମକର ପଚାରନ୍ତି ରାଇ। ଆର୍ କି କାରଣେ ସହିଲ, ମକର ପଚାରନ୍ତି ରାଇ। ଆ ସଜନୀ ରେ, ସଖୀରେ ବିଜେ କର ମୋର ପୁରେ। ସିନା ହୋ ମକରା। ଭାଇ, ଫୁଲ ଫୁଟିଛେ ବଗ ବଗାନେ, ଆକାଶେ ଉଦିଛେ ତରା। ହେ, ହେ। ଏତ୍କି ରାତି କେନ୍ତା ଆଇଲ ଭଇଲ କୋଶି ଗଜରା। ମକର ହୋ। ହଁ, ହୋ। ମକର ଘରକେ ମକର ଆଇଲେ, ନିଶା ରାତି କାହିଁ ଆଇସ? ମାମୁ, ମୋର ମକର ବରଗଡ଼ି ମାନକର ଚଲନ ଦେଖିଆ, ଇ ବରଗଡ଼ ଡିଷ୍ଟ୍ରିକ୍ଟର ଚଲନ ଦେଖିଆ ଗୋ। ମକର ଘରକେ ଯଦି ମକର ଆସନ୍ ବୋଲେ ନିଶା ରାତି କାହିଁ ଆସନ୍, କାଏଁ କାମ ନାଇଁ ଥିଲେ ଆର୍ ମକର ଘରକେ ଆସନ୍ କାଁ ଗୋ ମାମୁ? ସେ ମୋର୍ ପଚରାବାର କଥା ହେନ୍ତା ନୁହେଁ ରେ ମକରା। ଯା ହୋ ମକର, ଆମେ ଦୁହି ବୁଢ଼ା ବୁଢ଼ୀ ଆସିଥିନୁ। ଗଲା ବେଲେ ଟ୍ରେନ ଚକା ପଙ୍କଚର ହେଇଗଲା ମୋର ମକର ଘରେ ତ। ମାମୁ, ଚିଚିଣ୍ଡାରୁ ପଲେଇ ଆସିଛନ୍। ନି ଗା? ହଏ, ତ ଯାଉଁ ଟିକେ ଢୁଙ୍ଗି ଦେଖମା ବୋଲେ ଆର୍ ଦୁହି ବୁଢ଼ା ବୁଢ଼ୀ ପଲେଇ ଆସିଛୁଁ। ବୁଢ଼ା ବୁଢ଼ୀ ଦୁହି ପଟେ ପଲେଇ ଆସିଛ। ହଏ ଲୋ। ଛୋକରା ହୋ। ହଏ, ମାମୁ, ମୋର ମକର ଘରେ କେନ୍ତା ଥରି ଯାଉଛନ୍ ଗୋ? ଉମେ ଉମା ଗୁଟେ ଦେ ତ ବୋଲେ ନାଇଁ ହେତା। ଶୀତ କାକର ଦିନୁ ଭାଇ, ଥରି ନାଇଁ ଯିମି ଆର୍ କାଏ, ଗରମ ଗରମ ଲାଗବା କାଏ? ହଏ, ହଏ। ଛୋକରା ଲୋ। ହଏ। ଆର୍ ଶରାବନର ଝରି ଆଖି ବାଜୁଛେ ମାଦଲା ରେ ବଉଲା, ବଉଲା ମୋର ମକରା। କକରଲ। ଆରେ ଶ୍ରାବଣର ଝରିଆତି ବାଜୁଛେ ମାଦଲ ରେ ବଉଲା, ବଉଲା ମୋର ମକର। ଶ୍ରାବଣର ଝରିଆତି ବାଜୁଛେ ମାଦଲ ରେ ବଉଲା, ବଉଲା ମୋର ମକର। ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ଦୂତୀ, ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆରେ ମାଖିଛ ବାସନା ତେଲ, ମାରୁଛ କାହାର ରେ ବଉଲା, ବଉଲା। ମାମୁ, ମୋର ମକର ଗନ୍ଧଉଥାଉନ୍, କାହିଁ ପାଇବେ ବାସନା ତେଲ ଯେ ମାଖିବେ? କୁହ ତ। ହେ ତେଲର ରେଟ୍ କେତେ ଜାନିଛ ଭା? କେତେ? 99 ଟଙ୍କା। ସେ ମାମୁ ଗୋ। ଶୁନି ଦବୁ ତୋର ଚେତା ଶୁଖି ଯିବା, ଥୁକି ହେବୁ। ଶୁଖି ଯିବା। ଆର୍ ହେନ୍ତା ଟା କିନି ଦଉଛେ। ମକର ଯେନ୍ କହୁଛନ୍ ଗୋ ପିଲା। ହେ। ମୋର୍ ମକର ଗନ୍ଧୁଥାଉ ବୋଲୁଛନ୍ ଯେ। ହେ। ଇ 10 ବରଷ ଭିତରେ ସେ ସାଇକେଲ ହାଫ ମାରଲେ ସୁଟ୍ କରବା ଲୋ ମକର। ହେ। ଆର୍ ଇ ବୁଢ଼ୀ ବେଲେ ସାଇକେଲ ହାଫ ମାରଲେ ଆଁଠୁ ନାଇଁ ବାଜି ଯିବା କେନା? ମାମୁ ଗୋ, ଇ ବୁଢ଼ୀ ମେ ଜି 60 ବର୍ଷର ବୁଢ଼ୀକେ ଦେ। ଆର୍ ଇ କୁଆଁରୀ ଟୁକେଲକେ ଦେଖ, କିଏ କେନ୍ତା ଦିଶୁଛେ ଟିକେ, ବସିଛନ୍ ଟିକେ କହି ଦେଖ। ସେ ମକର ହୋ। ଆ? ଆର୍ ମାଖିଛ ବାସନା ତେଲ, ମାରୁଛ କାହାର ରେ ବଉଲା, ବଉଲା ମୋର ମକର। ମାଖିଛ ବାସନା ତେଲ, ମାରୁଛ କାହାର ରେ ବଉଲା, ବଉଲା ମୋର ବଉଲା। ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ସିନା ହୋ। ଆଜି ସମୟ ଆଉ ଛୁରେଇ ଆସଲାନ ଲୋ ଭାଇ। ହଁ, ହଁ। ତାର ଗୋପା ଗନ୍ଦା ନାଇଁ କରନ ଲୋ ମକର। କାଁ ହେଲା ଯାଇଛ, ସତ୍ ସତ୍ କରି କହ। ମକର ହେ। ଦେଖ, ରିସ୍ମି ନି ହେବା ବୋଲେ କହେମି। ରିସ୍ମି କେନ୍ତା କରି ହେମି ଲୋ ଭାଇ? ଆ? ସତେ ରିସ୍ମି ନାଇଁ ହୁଏ କୁହ। ଦେଖ, ରିସ୍ମି ନି ହେବା। ନା ଗୋ। ନି ମା ଗୋ। ହେ, ହେ। ଏ ମା ଦୁତିକା ବଇଲେ ଶୁଣ ଲୋ ସହି, ଗୁପତ କଥାଏ କହିବି ମୁହିଁ। ଏ, ଗୁପତ କଥା ବୋଇଲେ ଟିକେ କଲେ କଲେ କଲେ, ମତେ ବଡ଼ା ଡର ଡର ଲାଗ୍ସି। ମତେ ପଠେଇଛନ୍ତି ନନ୍ଦ ନନ୍ଦନ। ସେ କାହ୍ନୁ ଆମର। କାଁ ବୋଇଲେ ଲୋ? ମତେ ପଠେଇଛନ୍ତି ନନ୍ଦ ନନ୍ଦନ। ତୁମଠାରେ ତାଙ୍କର ବଲିଛି ମନ, ସେ ତ ପୁରୁଷ ଭ୍ରମର। ଜଣାଲୋ ଭାଇ, ଖାଇବି ଟପି। ମା ଗୋ, ମୋର ମୁଲା ଖାଇବି ଟପି। ମତେ ଭାଇ ଖାଇ ବୋଲୁଛନ୍। ଆରେ, ତମେ କାହିଁ ପାଇବ ରେ ଭାଇ? ତମେ କାହିଁ ପାଇବ ଭାଇ ଯେ ତମେ ଜାନବ ଭାଇ ଗୁଟେ କେନ୍ତା ଲୋକ୍ ଯେ କାହିଁ ଜାନବ ତମେ? ମାମୁ, ଏ କାହିଁ ପାଇବା ଭାଇ ଯେ ଜାନବା ଭାଇ ଗୁଟେ କେନ୍ତା ଲୋକ୍ ଯେ? କାହିଁ ଜାନବା? ଆ? ହେଟା ଭଲ୍ କଥା କହୁଛ କାଏଁ? ମା, ଏନ୍ କଥା ନାଇଁ। ଗୁପତ କଥା କହେମି ବୋଇଲେ ଯେ କାଏଁ କଥା କହେବେ ଗା ବୋଲଛେ। ନା, କାଏଁ ଖରାପ କଥା କହିଲୁ? କାଣା ସେ କହେଲ? ଆରେ ନନ୍ଦ ସୁତ ସଙ୍ଗେ ବିହରି ବୁରଙ୍ଗେ ରାଧିକା ଲୋ ସଜନୀ। ପୂର୍ବ ଭାଗ୍ୟ ଥିଲା ତୋର ଲୋ ମକର। ଚକ୍ର ହୋ। ହୋ। ପଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଆ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। କାଁ ବୋଇଲ? ଭଞ୍ଜା ବୋଇଲି। ମାମୁ, ତାକର ପାଇଲାଟା। ହେଇଥିବା ପାଇଲାଟା। ତମର ତେଲ ଦିଆଟା। କେନ୍ତାଟା? ତମର ତେଲ ଦିଆଟା। ହଏ, ତେଲ ଦିଆଟା। ମା, ତମର ଜଙ୍ଗ ପିଟାଟା। ହଏ, ଜଙ୍ଗ ପିଟାଟା। ମା, ତମର ପାଇଲାଟା। ହଁ, ପାଇଲାଟା। ମା, ତମର ଇହା ଇହାଟା। ହଏ ଲୋ, ହଇ ଖଇ ଦୁ ଚାରି ବି ଟପି। ଯେନ୍ତାଟା ହେଲେ ବି ଭଞ୍ଜା ତ। ମାମୁ, ହେଥିଲାଗି କଥା ଅଛେ। ହଁ, ହଁ। ଆଁ? କୁକୁରା ଖାଇବ ଗଞ୍ଜା, ଆର୍ ଘଏତା କରବ ଭଞ୍ଜା। କୁକୁରା ଖାଇବ ମାଇ, ଆର୍ କନିଆ କରବ ମାଇ। 100ଟା ବାମନକେ ଖୁଆବ ଯାହା, ଆର୍ ଗୁଟେ ଭଞ୍ଜାକେ ଘଏତା ବଲ ତା। ହେଥି ଲାଗି ତ ରେ କଥଲି ଉଲୁଖ କିଛି ନାଇଁ, ଛୁଆ ନାଇଁ କି ପିଲା ନାଇଁ, ହେନ୍ତି ରହିଛେ। ଆଁ? ଯାହାକେ ଦେଖବ ଚାରଟା ପାଞ୍ଚଟା, ଚାରଟା ପାଞ୍ଚଟା ବେଲେ କାହିଁ ପାଏବା? ହେଥି ଲାଗି, ଆହୋ ମକର, ହେଥି ଲାଗି ତମର ଭଞ୍ଜାକେ ଆନବ ବୋଲେ ପିଲା ଛୁଆ ଗୁଟେ ହେଲେ ନା ହେଲେ ପଡ଼ବା ନା ଆଗୁ। ଗୋ, ୱାନ୍ ପ୍ରବଚନ ଶୁନଉଛ ନାଇଁ କେଁ? ମା, ୱାନ୍ ନାଇଁ, ଆର୍ କେନ୍ତାଟା ସେ? ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା, ତାଙ୍କ ନାମେ କହୁଁ ନ ପାଇ ଲଜ୍ଜା, ସେ କାହୁଁ ଜାଣିବେ ର। ମାମୁ, ସେ କାହୁଁ ଜାଣିବେ ବୋଲୁଛନ୍। ପିଲାକେ ଗଛ୍ ଚଢ଼ା ମୁଇଁ ଶିଖେଇଛେଁ, ପାନ୍ ପହଁରା ମୁଇଁ ଶିଖେଇଛେଁ, ଦୁହି ଜଣ, ଦୁହି ବୁଢ଼ା ବୁଢ଼ୀ ଗୁଟେ ସାଙ୍ଗେ ଗଲୁ ଆର୍ ପାନ୍ ପହଁରି। ଦୁହି ଲୁକର୍ ଲାଗି ବୋଲିକେ ତ ହେ ପିଲା ଏତ୍କି ଦୂର। ହେତା ନାଇଁ, ହେତା ନାଇଁ, ନା ଗୋ। ନାଇଁ ବୋଲୁଥିଲା। ଦୁହି ବୁଢ଼ା ବୁଢ଼ୀ ଯେଉଁ ପାନ୍, ଆମର ବୁଢ଼ାକେ ବୋଇଲି କି ପାନ୍ ପହଁରା ତୁଇ ଶିଖାବୁ ଗୋ, ଆର୍ ଗଛ୍ ଚଢ଼ା ମୁଇଁ ଶିଖାମି ବୋଇଲି। ଆରେ ନ ଜାଣି କାଳିଆ କହିଥିବେ ଅବା। ଆରେ ନ ଜାଣି କାଳିଆ କହିଥିବେ ଅବା। ଆର୍ ଦୁତିକାରେ ହଇ କାଇଁ ମନେ ନାଇଁ କରି ବିଚାର। ଛେ ମକର ହୋ। ହୋ। ଏନ୍ତା କଥାବାର୍ତ୍ତା ମକରମାନକୁ ଗେଲେ ଗେଲେ ନାଇଁ କହଲୁ ଭାଇ। କେନ୍ତା କଥା କହେସନ୍ ସେଲା? କେନ୍ତା କଥା କହେସନ୍ କହେମି? ହଁ, ହଁ। ଇମା ରାଧିକା ବଇଲେ ପଲାରେ ଦୂତୀ, ଆର୍ ଦେଖି ତୋର ରୀତି ଲାଗଇ ଭୀତି। ମାମୁ, ମା, ସତ୍ କଥା କହେଲେ ମୋର୍ ମକରକେ, ପଲାରେ ଦୂତୀ, ତୋର୍ କଥା ଦେଖି ମତେ ଲାଗଇ ଭୀତି। ହଏ। ହେ, ଯଦି ଡରୁଛ ବେଲେ, ହେ ଦେ ଆମର୍ ସୁଟିଂ କରୁକେ କହିଦେବୁ, ନା ହେଲେ ଦେ ଅଛନ୍ ପଦ୍ମାଲୟା। ହେ, ସେଟିଂ କରିଦେମି। ରାଧିକା ବଇଲେ ପଲାରେ ଦୂତୀ, ଦେଖି ତୋର ରୀତି ଲାଗଇ ଭୀତି। ମାନେ ମୋର ଭଣଜା କାହ୍ନୁ ଶ୍ରୀପତି, ମାନେ ମୋର ଭଣଜା କାହ୍ନୁ ଶ୍ରୀପତି, ତାଙ୍କ ନାମେ ତୁଇ କହୁ ଅନୀତି ଲୋ, ସେ କାହ୍ନୁ ଜାଣିବେ ର। ମକର ହୋ। ଓଏ। ଆ ସଖୀ ମୋର ହୃଦୟ କମ୍ପନ ହେଉଅଛି ଜାଣ। ଆ ସଖୀ ମୋର ହୃଦୟ କମ୍ପନ ହେଉଅଛି ଜାଣ। ଆ କୁଟୁଣୀ ଲୋ। ତୁଇ ମୋର ମନ୍ଦିରୁ ଯା ଯା ବହନ। ସେ ମକର ହୋ। ଓଏ। କେନ୍ତା କଥାବାର୍ତ୍ତା ତମେ କାଁ ହେଲା ଯେ କହୁଛ ବୋଲଛେ? ମା, କାଁ ଖରାପ କଥା? ଖରାପ କଥା ନାଇଁ ଯେ, ମାମୁ, ହେ ପିଲା ମରିଗଲେ ଅଏନ୍ ଲାଗବା। ସେ ପିଲାର କଥା କହେଲ। ଆଁ? ହେ ପିଲା। ରଖି ଯା ରେ ମୋର ନବ ଛଇଲା। ଆର୍ ରଙ୍ଗାଧରର କଥା ଗୋ ଶୁଣି ମୋର ମଥା। ରଙ୍ଗାଧର ଶୁଣି ମୋର ମଥା। ରଥ ଚକ୍ର ପ୍ରାୟ ଘୂରି ଉଠିଲା ମା। ରଖି ଯା ରେ ମୋର ଛଇଲା, ମୋର ନବ ଛଇଲା। ଗ୍ରହ। ଆଗୋ ଶୁଣି କରି ତୋର ବଚନ। ସୁଖୀ କରି ହେଲା ମଲିନ। ଛାତି ମୋର ହୁଏ କମ୍ପନ ରେ, ଛାତି ମୋର ହୁଏ କମ୍ପନ। ମାମୁ, ମା, କମ୍ପି ଜର ଧଇଲା କାଁ, ଆମ୍ବୁଲାନ୍ସ ଡକା ମା। ହଏ। 108 ନାଇଁ ଲଗା, 109କେ ଲଗା ମା। 109କେ ଲଗା ମା। କୁସେର ବାରିର ବତା, ଆର୍ ହିଆଡ଼ୁ କମାନି, ଇଆଡ଼ୁ କମାନି। ଇ ଭାଇ ଖାଇ ଇଟା କରିଛେ ବୁତା, ଜାନିଛ? ନା ଗୋ, ହେଟା ତମର ଲକ୍ଷ୍ମୀ ପସରା। ନାଇଁ ଗା? ହେତି ଲାଗି ତ ମକର। ଛୁଆ ଗୁଟେ ହେଇଛେ ହେତୁ ହେତୁ। ଆଗୋ ଶୁଣି କରି ତୋର ବଚନ, ହୁଏ କମ୍ପନ ଲୋ, ଛାତି ମୋର ହୁଏ କମ୍ପନ। ପ୍ରଜାପତି ଫୁଲ ମୋର ରସ। ଶ୍ୟାମ ଏ କିରୀତି କାହୁଁ ଶିଖିଲା? ହେ ପିଲାକେ ମୁଇଁ ଶିଖାଲି। ଆମେ ଦି ଜଣ। ତମେ ଦୁହି ଲୋକ ଫେଲି ଫେଲି ଗଛ୍ ଚଢ଼େଇଛ ବୋଲି କରି ହେ ପିଲାର ଗିଜ୍ ଆଜ୍ କବରା ହେଇଯାଇଛେ ଭାଇ ଖାଇ। ହେ, ନେ ବୋଲୁଥିଲା, ମୁଇଁ ବୋଇଲି କି, ଆନ୍, ନା ଗୋ। ଆର୍ ଶ୍ୟାମ ଏ କିରୀତି କାହୁଁ ଶିଖିଲା? ମାମ, ଶ୍ୟାମ ନେ କିଏ ଜାଣିଛ? ମନୋଜକେ ଶିଖାଲୁ। ହଏ, ତମକୁ ଲାଜ ନାଇଁ ରେ ଭାଇ ଖାଇ। ଆଟା। ହଏ। କାଣା କାଣା ମାରିଦେଲା, କାଣା କାଣା ବାହାରି ପଡୁଛେ। ଏ ଚୁପ ଲୋ ବିଟାଙ୍ଗି। ମାମା, ଏ କଥା ସବୁ ମନୋଜକେ ମୁଇଁ ଶିଖାଲି। ହଏ। ସତରେ। ଆର୍ ଶ୍ୟାମ ଏ କିରୀତି କାହୁଁ ଶିଖିଲା ମା? ରହି ଯା ରେ ମୋର ନବ ଛଇଲା, ମୋର ନବ ଛଇଲା, ମୋର ନବ ଛଇଲା। ଚକ୍ର। ଆର୍ ଭି କାଁ ହେଲା ଯେ ଆମକୁ ଗୋପା ଗନ୍ଦଲା କରୁଛନ ବୋଲଛେ। କାଁ ବୋଇଲା? ଆମେ ନାଇଁ ଯାଉନ ଲୋ ଭାଇ, ତମେ ଯାଅ। ଏ ପସ୍ତାବ ଲୋ। କିଛି ନାଇଁ ପସ୍ତାଉ ଲୋ। ନା ଗୋ। ନେ ନା, ବସ୍ତା, ବସ୍ତା, ପସ୍ତା। ପସ୍ତେଇ କରି ଅଛେ ବୋଲଛେ ଗୋ ପିଲା। ଆଜିକା ସମୟ ହଉଛେ ରେ ନା, ତ ସାଙ୍ଗେ ଥିଲେ ଭାଗ ଖାଇ, ହେଟା ବି ମନେ ରଖିଥିତ ଯେ କାଁ। ଗୋ, ଆମର ଭାଗ ଖାଇ ଜନା ପଡୁଛେ ଆମର ଲାଲ ଭାଜି। ଲାଲ ଭାଜି ଜନା ପଡବା ଯେ। ଖାଇ ଖାଇ ସାଙ୍ଗେ କଥା ନାଇଁ ହୁଏ ବସି ଜାଣିଛ। ହେ। ଏତି ଲମ୍ପଟିଟେ ବୋଲି ଜାନିଥିଲେ ରେ। କିଏ କହିଦେବା କାଇଁ ଗାଁରେ ଇଏ ଲମ୍ପଟି ବୋଲିକରି? କିଏ? ହଇ ଖାଇ ବୋଲି ଜାନିଥିଲେ ରେ। ନା, କିଏ କହିଦେବା? ତୋର ସାଙ୍ଗେ କଥା ନାଇଁ ହେଇଥିତି। ଆରେ ହାୟ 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 ରେ ଦୁତି, ବଢ଼େ ଅସତୀ। ତୁଇ ହାୟ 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 ରେ ଦୁତି, ଭାଇ ଖାଇ ବଢ଼େ ବିଟପି। ମାମା, ହାୟ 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 ଗୋ ରାଧା, ତମେ କାଁ ସତୀ? ତୋର ବାର୍ଚା ପଟା କିଏ ସତୀ? ମାମା, ସତୀର ଲକ୍ଷଣ କହି ଦଉଛେଁ। ରାବଣେଶ୍ୱର ଆସିଥିଲା ଗୋ ମାମୁ, ବେଣ୍ଡ ପାର୍ଟି ଧରି କରି ଆର୍ ଉଦଲିଆ ଧରି କରି ଯାଇଥିଲା। ମୋର ସତୀ ସାବିତ୍ରୀ ଦେଖି ହଉଛି। ଏଟା ଲଭ୍ ମ୍ୟାରେଜ୍। ଆଁ? ନି ଗୋ, ତିନ୍ ପାର୍ଟିର ବେଣ୍ଡ ପାର୍ଟି ଆନିଥିଲା ତିନିଟା, ଡିଜେ ଧରି କରି। ଏବେ ଫେନ୍ କାଁଟା ନାଇଁ ବାହାରିଛେ କାଁ ଗୋ? କାଁ ଫଟଫାଟ ଫଟଫାଟ ଯେ ନାଇଁ ଫୁଟାସନ୍ କାଁ, ଫୁଟଉଥିଲା ଏନେ। 30 ରାଉଣ୍ଡ ବାଲା। ଆଁ? ହେଟା ରାବଣେଶ୍ୱର ଧଇଲା, ଆସଲା ମୋର ସତୀକେ ଧରି କରି ଯାଇଥିଲା ଲଙ୍କାକେ। ମା ଗୋ, ମୋର ସତୀ ସାବିତ୍ରୀ। ହେଁ। ସତୀ ପୁରାଣର ଆଖ୍ୟାନ ଯଦି କରୁଛ। ହେ, ମୋର ସତୀ ହଉଛି ମା ଗୋ, ମୋର ସତୀ ପାର୍ବତୀ। ଏ, ହେଟା ମତେ ନାଇଁ ଭାଇ ଖାଇଲା। ମା ଗୋ, ଇଟା ହଉଛେ ଖୋର୍ସି ଛତି ଗୋ ମାମୁ, କାହିଁ ପାଇଲ ବିଡ଼ା, ନିନେ କାହିଁ ପାଇଲ ବିଡ଼ା। ହାୟ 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 ରେ ଦୁତି, ତୁଇ ବଢ଼େ ବିଟପି। ଆହୋ ମକର। ହଁ, ହେଲା। ଇ ମୋର ବେପାର ଲାଗି। ହଏ। ଇଆଡ଼କେ ଦେଖ। ଇଆଡ଼କେ ଦେଖ, ମୋର ଚେହେରାକେ ଦେଖ। କେତେ ସୁନା ରୂପା ଛାଇ ହେଇଛେ ନାଇଁ ଆରେ କେଁ? ଘଇତା କରି କରି। ହଏ। ମୋର ବୁଢ଼ାକେ ବୋଇଲି କି, ବୁଢ଼ା ମୋର ନେ, ତୁଇ ଲେମୁ ଦୁରା ଦୁରା ନେ ବୋଲି କହିଲା। ନି ଗୋ, ଲେମୁ ନେଲେ ସବ୍ କିର୍ହା ହେଇଯିବା। ଆର୍ ମୁଇଁ ମୋର ଲକ୍ଷ୍ମୀ ବେପାର କେଭେ ନାଇଁ ଛାଡ଼େ ବୋଇଲି। ଆମର ବୁଢ଼ାକେ ମୁଇଁ ଆଘେ ପଲେଇ ଆଇଲି, ଆମର ବୁଢ଼ା ପଛେ ଆସଲା। ତମକୁ ଲାଜ ନାଇଁ ଲୋ ମକର। ଚକ୍ର ହୋ। ଆଜି ଆଉଛ ଗୋପା ଗନ୍ଦଲା ନାଇଁ କରୁନ ଲୋ ଭାଇ। ଆମେ ନାଇଁ ଯାଉନ, ତମେ ଯ ଯନ। ନି ଯ। ହଇ। ଦେଖ ପସ୍ତାବ। ଆର୍ ନାଇଁ ପସ୍ତାଉ ଲୋ ମକର। ଏ ମା ଦୁତିକା ବଇଲେ ଯାଉଛି ମୁହିଁ, ମୋ ବୋଲ ସଜନୀ ମାନିଲ ନାହିଁ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଗଲା ବାଟେ ତତେ ମାରୁ ଟେକର ଯେ କି ଯିବା ବୁଢ଼ା ହୁଡ଼ା।